ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ଦେଖୁନ୍, ଇଟା ଆଜି ହେଇଗଲାନ ମଙ୍ଗଳବାର, ଆଉ ଇଟା ଆଜି ତାରିଣୀ ମଙ୍ଗଳବାର, ଯେନ୍ଟା କି ଆମେ ସମସ୍ତେ ତାରିଣୀ ବାନ୍ଧମା। ବେଲେ ମୁଇଁ ଇଟା ସକାଲର ପୂଜା ପୂଜି ସବୁ ସାରଲିନ, ଆଉ ଇଟା ଉପରେ ଗୁଟେ କାମଟେ ଥିଲା ବୋଲିକିରି ଆସଲି ହେଟା, ଆଉ ଅଖଣ୍ଡ ଦୀପ ଜଲେଇ ଜୁଲା ଦେଇଛେଁ ହେଟା। ଆଉ ବେଲେ ମୁଇଁ ଏତେ ଦିନ ହେଲାନ ପୂଜା ନି କରୁଥେ, ଆଜି ପୂଜା କଲି ହେଟା। ବେଲେ ଇମାନେ ହେଟା ପୂଜା ପୂଜି ସବୁ କରୁଥିଲେ ସବୁଦିନେ, ଆଉ ଇମାନେ ନବରାତ୍ର କରୁଛନ୍। ମୁଇଁ ଏଥର ମୋର୍ ଦିହ ଟିକେ ଖରାପ ଅଛେ ବୋଲି ବି ନାଇଁ କରିନ। ଆଉ ଏଟା ଆଜି ମୁଗ୍ ବରା ଏତେ ଭଲ୍ ହେଇଥିଲା ନିକେ, ବିଶ୍ୱାସ ବି କରି ନି ହେବାର୍ ମୁଗ୍ ବରା ଏତେ ଭଲ୍ ହେଇଛେ ବୋଲିକିରି। ଆଉ ଏଇଟା ପିଠା ପୁଠି, ବରା ବୁରି, ତିଖିରି ସବୁ ଏଇଟା ବନା ବନି ଚାଲୁଛେ ଏଇଟା ଦେଖୁନ୍। ଆଉ ଏଇଟା ଦେଖୁନ୍, 108ଟା ପିଠା ଏଇଟା ବନେଇଛୁଁ ନାନୀ ଆର୍ ମୁଇଁ। ଆଉ ଏଇଟା ନିକେ ଆମେ ମଣ୍ଡପକେ ନେଇକରି ଯିମୁ। ମଣ୍ଡପକେ ବେଲେ, ଆମର୍ ଦୁର୍ଗା ମଣ୍ଡପରେ ନିକେ, ସେଟା ପୂଜା ହେବା। ଆଉ ଏଟା ତିଖିରି ଆଉ ଟିକେ ବସବା ତାଲି ନାଇଁ ବସବାର୍ ତାଲି, ହେଟା ଗରମ ଅଛେ ତାଲି ବୋଲିକିରି ଏନ୍ତା ଟିକେ ଅଧା ହେଇଥିଲା। ବେଲେ ଏଇଟା ଦେଖୁନ୍, ଲିଆ ଜୁଗାର ସବୁ, ନଡ଼ିଆ ଖାଲି ଧରବାର୍ ଅଛେ। ଆଉ ଏଇଟା ସବୁ ପ୍ରସାଦ ପତର ସବୁ ଧରଲୁନ। ଆଉ ନାନୀ ଆଉ ମୁଇଁ କରି ଯିମୁ, ନେଇଦେମୁ ସେନ୍କେ 108ଟା ପିଠା। ସେଟା ଇମାନେ କହିଥିଲେ ବନାବାର୍ ଲାଗି, ବେଲେ ସେନେ ଆଜି ଏନ୍ତେ ହିଁ ବି ନବରାତ୍ର କଲେ ଭଲ୍ ଲାଗ୍ସି। ବେଲେ ନିକେ, ଇଥର ନିକେ, ମୁଇଁ ତ ନି କରିନ, ବାକି କାଁ କର୍ମା, ଭାଗ୍ୟ ଖରାପ ସବୁ, ଆଉ ମା'ର୍ ଦୟା ସବୁ। ବେଲେ ଏଇଟା ଆମେ ଯାଉଛୁଁ ମଣ୍ଡପ ନିକେ। ଇନେ ଆଜି ନିକେ, ଏଇଟା ମଙ୍ଗଳବାର ପୂଜା କରାହଉଛେ, ଆଉ ଇନେ ହୋମ ହୁମା ସବୁ କରବେ ଆଜି ହେଟା। ଆଉ ଅଲଗା ଆଡ଼େ ତ ନିକେ ଧୁବଡ଼ି ପଡ଼ାରେ ତ ନିକେ ନବରାତ୍ର ପୁରା କରୁଛନ୍, ବାକି ଆମର ଇନେ ନାଇଁ ବାହାରବାର୍। ସମସ୍ତେ ଦଶହରାରେ ଖାଲି ହେସି, ଆଉ ଚୈତ ନବରାତ୍ର ହେଲେ ବି କେତେ ଭଲ୍ ଲାଗତା। ବେଲେ ଏଇଟା ପୂଜା ପୂଜି ସବୁ ଷ୍ଟାର୍ଟ ହେଇଗଲାନ। ଆମେ ହେଟା ହେନେ ପୂଜା ପୂଜି ସାରିକରି ଏଟା ପଲେଇ ଆସ୍ଲୁନ। ଆଉ ଇଟା ଘରର୍ ପୂଜା ଦେଖୁନ୍ ସର୍ଲାନ। ବେଲେ ଏଟା ଆଜି ମା ପୂଜା କଲେ, ବାକି ଦିନ୍ ମାନେ ତ ନାନୀ ମୁଇଁ ପୂଜା କରୁଥିଲୁ। ଆଉ ଏଟା ଆମେ ଚାରି ପାଲି ମଙ୍ଗଳବାର କରୁଛୁଁ। ବେଲେ ଏଇଟା ବାହାରେ ବି ଛେନା ପନା ସବୁ ହେଟା ପୂଜା ପୂଜି କରିକି ଦେଇ ସାଇଲେନ ହେଟା। ଆଉ ଏବେ ଏଇଟା ତାରିଣୀ ବାନ୍ଧମୁ, ତାରିଣୀ ନି ବାନ୍ଧବାର୍ ତାଲି। ଇହାଦେ ଏଇଟା ନିକେ 2-2:30 ପାଖାପାଖି ହେଇଗଲାନ। ଆଜି ସବୁ ପୁରା ଏତ୍କି ପିଠା ପୁଠି ସବୁ ଏଟା କଲା ବେଲକେ ନିକେ ଲେଟ୍ ହେଇଗଲା ହେଟା। ଆଉ ଆମର୍ ମା'କେ ବି ଦର୍ଶନ କରିଦଉନ୍। ଆଉ ଆମର୍ ଦେବୀ ତ ଉପରେ ଅଛନ୍, ମୁଇଁ ନାଇଁ ଦେଖେ ହେଥିର୍ ଲାଗି। ଆଉ ଏଇଟା ଖାଲି ତଲେ ଆମର୍ ଯେନ୍ ଦୀପ କଲସ କରିକି ଯେନ୍ ପୂଜା କରାହେସି କିନି ସେଟା, ବାକି ଆମର୍ କୁଠିଟା ଉପରେ, ଆଉ ମା'ଙ୍କର୍ ଫଟୋ ବି ଉପରେ ଅଛେ ହେଟା। ବେଲେ ହେଟା ସବୁ ପୂଜା ପୂଜି ମା କରି କୁରା ସାଇଲେନ ସବୁ ହେଟା ଦେଖୁନ୍। ଆଉ ଇହାଦେ ହେଟା ତାରିଣୀ ବାନ୍ଧମୁ, ତାରିଣୀ ବାନ୍ଧି ସାରିଲା ପରେ ଫେର୍ ପ୍ରସାଦ ଖାଏମୁ। ଆଉ ଇଏ ତ ନବରାତ୍ର ଯେନ୍ କରୁଛନ୍ ନିକେ, ଦିନ୍ ବେଲିଆ ଯାହା ହେଇଗଲେ ବି କିଛି ବି ନି ଖାନ୍। କେନ୍ ଶାଗୁ ପଣା ଟିକେ ପିଅ ବେଲେ ବି ସେ ନାଇଁ, ବିଲକୁଲ ବି ନାଇଁ ବୋଲସନ୍। ଏଇଟା ମୁଇଁ ଆସ୍ଲି ଉପରକେ, ସବୁ ପୂଜା ପୂଜି ସରଲା ପରେ ଫେର୍ ଏଇଟା ଉପରେ ଟିକେ ବି ହେଟା ମା'କେ ଭୋଗ ଲଗେଇ ଦଉଛେଁ। ଆଉ ଏଇଟା ଚାରିଟା ପାଲି, ସବୁଦିନ ବୋଲେ ସବୁ ଚାରି ପାଲି ଏକା ଲିଆ ତିଖିରି ଟିକେ ତ ହେଲେ ଭୋଗ ଲଗଉଛୁଁ। ଆଉ ଆଜି ତ ପିଠା ପନା, ଆଜି ତ ତାରିଣୀ ମଙ୍ଗଳବାର, ବେଲେ ଆଜି କେତେ ସାରା ଆଇଟମ୍ ହେଇଛେ ମା'ର୍ ଲାଗି ପ୍ରସାଦରେ। ବେଲେ ଏଇଟା ଭୋଗ ଭୁଗା ଲଗେଇ ସାଇଲି। ଆଉ ଇହାଦେ ଏଇଟା 2 ବାଜିଗଲାନ। ଆଉ ଯାହା ବି କହୁନ୍, ପୂଜା ଦିନ୍କେ ଭୋକ୍ ସୋସ୍ କିଛି ବି ନି କରେ, ଆଉ ମା'କେ ଦେଖିଦେଲେ ତ ହିଁ ପେଟ୍ ପୁରି ଯାଏସି, ଆଉ ଭୋକ୍ ସୋସ୍ କେନ୍ ଆଡ଼ୁ କର୍ବା? ବେଲେ ଆଜି ମଣ୍ଡପରେ ବି ପୂଜା ହଉଛେ, ଆଉ ସାଡ଼େ ହୋମ ହୁମା ବାକି ଥିଲା, ଆମେ ଘରର୍ ପୂଜା କରବାର୍ ଥିଲା ବୋଲି ପଲେଇ ଆସ୍ଲୁ ହେଟା। ଆଉ ବଢ଼ିଆ କରୁଛନ୍, ଆଉ ଭଲ୍ ଲାଗ୍ସି। ତ ଏଇଟା ମୁଇଁ କବାଟ ଖୋଲିଥିଲି, ଏଇଟା କେତେ ଖରା ହଉଛି। ଏବେ ନିକେ ପୂଜା ପୂଜି ସବୁ ସରଲା। ଆଉ ଇହାଦେ ପାଏନ୍ ପୁନା ଟିକେ ପିଇମୁ। ଇହାଦେ ପୁରା 2:30 ବାଜିଗଲାନ ସବୁ ପୂଜା ସାରୁନ୍ ସାରୁନ୍। ଆଉ ଇଏ ତ ନି ଆସବାର୍ ତାଲି। ବାପରେ, ଆଉ ଖରା କେନ୍ତା ଖରା କରୁଛେ, ପୁରା କେତନି କେତେ ଖରା ହଉଛେ। ଆଉ ଆଜି ମୋର୍ ଦେହି ଟିକେ ଭଲ୍ ନି ଲାଗ୍ବାର୍ ତାଲି ମତେ, ତଥାପି ବି କାଁ କର୍ମା। ବେଲେ ତାରିଣୀ ବାନ୍ଧଲୁନ ହେଟା, ଆଉ ତାକତ୍ ନ ପାଏନ୍ ପୁନା ଟିକେ ପିଇସି ଆଉ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଆଉ ଇଟା ଦେଖୁନ୍, ଇଟା ଖାଇବାରଟା ଯେନ୍ଟା କି ପ୍ରସାଦ ଇଟା। ଆଉ ସମସ୍ତେ ଇଟା ନାନୀ ହେଟା ତଲେ ଖାଉଛନ୍। ମୁଇଁ ପିଠା ପୁଠି କିଛି ନି ଆନି, ମତେ ଭଲ୍ ନି ଲାଗବାର୍ ବେଲେ ମୁଇଁ ଇଟା ଲିଆ କଦଲୀ ଆଉ ତିଖିରି ଇଟା ଚିଟକି କରି ନିକେ ଇଟା ଖାଇମି ଇଟା। ଆଉ ସବୁ ଛୁଆମାନେ ସବୁ ଖାଇ ଖୁଆ ସାଇଲେନ ସମସ୍ତେ। ବେଲେ ମା, ମୁଇଁ, ନାନୀ ଆଉ ଇମାନେ କରି ଚାର୍ ଲୋକ୍ ଉପାସ କରିଥିଲୁ। ବାପା, ଦାଦା ଆଉ ଛୁଆମାନେ ହେଟା ସେମାନେ ଖାଇଲେ, ଭାତ୍ ଭୁତି ଖାଇ ଖୁଆ ସାଇଲେନ। ତାପରେ ଇଟା ଦେଖୁନ୍, ଇଟା ମୁଇଁ ବନଉଛେଁ ମାଣ୍ଡିଆ ତିଖ୍‌ରି। ଆଉ ଇଟା ଇ ମଙ୍ଗଳବାର ଲାଗି ନିକେ ଏଟା ବୁତରେଇଥିଲି, ମାଣ୍ଡିଆ ପାଣି ପୁଣା ପିଇବାର୍ ଲାଗି କେଁ ବୋଲିକିରି ଯେ ନିକେ ଟାଇମ୍ ନି ହେଲା। ପୂଜା ତ ସରୁନ୍ ସରୁନ୍ ତ 3 ବାଜଲା ଆଜି। ଆଉ କେତେବେଲେ ମଡ଼ିଆ ପାଏନ୍ ପିଇତୁଁ? ବେଲେ ତାପରେ ହେଟା ଲିଆ ତିଖ୍‌ରି ତ ଖାଇଛୁଁ। ଯେନ୍ଟା କି ମଙ୍ଗଳବାର ଆଉ କାଣା ଖାଏମା, ଯାହା ବି ପ୍ରସାଦ ଲଗା ହେଇଥିଲା। ଆଉ ଇମାନେ ତ କିଛି ନି ଖାଇବାର୍ ତାଲି, ସକାଲୁ କିଛି ନି ଖାଇବାର୍ ତାଲି। ଇହାଦେ ସମଲେଇ ମନ୍ଦିର ଯିବେ, ଆଉ ସମଲେଇ ମନ୍ଦିରରୁ ଆସ୍ଲା ପରେ ସେ 10:30 ସବୁଦିନ୍ ସେ। ଆଉ କେନ୍ତା କରିପାରସନ୍, ମା'ର୍ ଦୟା। ମୋର୍ ତ ଇହାଦେ ଦିହି ଏନ୍ତା ଖରାପ୍ ହେଇଯିବା ନିକେ, ମୁଇଁ କିଛି ବି ଉପାସ୍ କରି ନି ପାରେ ଇହାଦେ। ବେଲେ ଇଟା ମାଣ୍ଡିଆ ହେଥିର୍ ଲାଗି ଇଟା କାଏଲ୍ ସକାଲେ ଖାଏମି ବୋଲିକି ଇଟା ଇହାଦେ ବନେଇ ବୁନା ଦେଇକି ଫ୍ରିଜରେ ଭରି ଦେଇଥିମି ଯେ ନିକେ, ଟିକେ ଫ୍ରିଜରେ ଭରି ଦେଲା ପରେ ଭଲ୍ ହେସି। ଆଉ ଇଟା ମୁଇଁ ଇ ମାଣ୍ଡିଆକେ ବାଟ୍ଲା ବେଲକେ ନିକେ, ଏଟା ତିନ୍ ଚାର୍ଟା ଇଲାଇଚି ଦେଇ ଦେଇଥିଲି, ଭଲ୍ ଟେଷ୍ଟ ଲାଗ୍ବା ବୋଲିକିରି। ଦେଖୁନ୍, କଥା ହୁନ୍ ହୁନ୍ ପୁରା ଟିକେ ମୋଟା ହେଇ ଆସ୍ଲାନ। ଆଉ ବେଶୀ ଟିକେ ପାଏନ୍ ଦେଇକିରି ଘାଣ୍ଟଲେ କିନି କଞ୍ଚା କଞ୍ଚା ବି ନି ଲାଗେ, ବଢ଼ିଆ ଟେଷ୍ଟି ଲାଗ୍ସି। ମୋର୍ ନାନୀ ଗୁଟେ ଯେନ୍ ପଠେଇ ଦେସନ୍ ନିକେ, ବଢ଼ିଆ ମାଣ୍ଡିଆ ତିଖ୍‌ରି ବନାସନ୍, ପୁରା ମସ୍ତ। ତାପରେ ଇଟା ଆଗ୍‌କେ ନିକେ ରଏବାର୍ ଆଉଛେ, ରବିନାରାୟଣ ଏକାଦଶୀ ଇ ରଏବାର୍ ପଡୁଛେ। ଦେଖୁନ୍, ସାଙ୍ଗେ ସାଙ୍ଗ୍ ହେଇଗଲା 2-3 ମିନିଟ୍‌ରେ। ଏଟା ଆଉ ଟିକେ ହେବା, ମୋଟା ଟିକେ ହେଲେ ଭଲସେ କାଟି ହେବା ପିସ୍ ପିସ୍ କରି। ଏଟା ଦେଖୁନ୍, ହେଇଗଲାନ। ଏଟା ମାତ୍ର 3-4 ମିନିଟ୍‌ରେ ଏକା ହେଇଯାଏସି। ଏଟା ଆଉ ଟିକେ ହେବା। ଆଉ ଦେଖୁନ୍, ଏଇଟା ଗୁଟେ ପ୍ଲେଟ୍‌ରେ ରଖିଦେଇଛେଁ। ଆଉ ଏଇଟା ଟିକେ ଥଣ୍ଡା ହେଲା ପରେ ଫ୍ରିଜରେ ରଖ୍ମି, ଆଉ କାଲ୍‌କେ ଏଇଟା ବଢ଼ିଆ ସେ ଖାଇ ହେବା। ଆଉ ଏଇଟା ଆମର ଉପରେ ଯେନ୍ ଭୋଗ ଲଗେଇଥିଲି ଏଇଟା, ସେଟା ଅଛେ ତାହେଲେ। ଏଇଟା ସନ୍ଧ୍ୟା ଦେଇକରି ଆନ୍ଲା ପରେ ଏଇଟା ଏମାନେ ଖାଇବେ। ଏବେ ଟିକେ 7:30 ବାଜଲାନ, ଇମାନେ ହେଟା ମନ୍ଦିର୍ ଯାଇଛନ୍ ଆଉ ମାମୁନ୍ ଶୋଇ ପଡ଼ିଛେ। ସେ ଟିଉସନ୍ ଯିବା କାଣା, ଡ୍ୟାନ୍ସ କ୍ଲାସ୍‌ରୁ ଆଏଲା ଆଉ ଶୋଇ ପଡ଼ିଛେ ହେଟା। ବେଲେ ମୁଇଁ ତଲ୍‌କେ ଯାଉଛେଁ, ଇଶା ବି ନିନ, ଇଶା ଯାଇଛେ ବୁଲି। ନିକେ ରନ୍ଧା ବଢ଼ା ଫେର୍ ଅଛେ। 7:30 ବାଜିଗଲାନ। ଆଉ ଇମାନେ କଲେ ଫେର୍ ସୁଜି ଉପମା ଟିକେ ବନେଇଦେମି ହେଟା। ମିଠା ମୁଠି ଜିନିଷ୍ ଖାନ୍ ନି କେନି, ବେଲେ ତାକର୍ ଲାଗି ସୁଜି ଉପମା ଟିକେ ବନେଇଦେମି। ଆଜି ଇହାଦେ ଏଇଟା ବନେଇଦେଲି ସୁଜି। ଆଉ ଏମାନେ ତ ନବରାତ୍ର କରୁଛନ୍, ବେଲେ ଆମେ ତ ଏଇଟା ବରା ବୁରି ଲିଆ ତିଖିରି ଟିକେ ଖାଇଦେଲୁଁ ଇହାଦେ। ଆଉ ଏଇଟା ସନ୍ଧବ ନୁନ୍ ଦେଇକରି ମୁଇଁ ଡେଲି ଯେନ୍ଟା ବନଉଛେଁ ତାଙ୍କର୍ ଲାଗି। ନବରାତ୍ର 9 ଦିନ ଉପାସ ନି ହେଲେ କାଣା, ଦିନ ଯାକର କିଛି ବି ନି ଖାନ୍, କିଛି ନି ଖାନ୍। ଖାଲି ପାଏନ୍ ଟିକେ ପିଇକରି ଥିସନ୍, ଆଉ କେନ୍ ଫଲମୂଲ୍ ଟିକେ ଖାଅ ବେଲେ ବି ନାଇଁ ବୋଲସନ୍। ବେଲେ ଏଇଟା ମୁଇଁ ବାଦାମ ଦେଇକରି, ଆଲୁ, ବାଦାମ ସବୁ ଦେଇକରି ଏଇଟା ବନେଇ ଦେଇଛେଁ। ଆଉ ତାର୍ ସାଙ୍ଗେ ଏଇଟା ବନେଇଛେଁ ଚଟନି, ଏଇଟା ବାଦାମର ଚଟନି, ବାଦାମ ବୋଲଛେଁ, ଏଇଟା ଏଇ ଚଟନି, ବୁଟ, ନଡ଼ିଆ, ତାର୍ ଚଟନି। ଏଇଟା ପାଏନ୍ ଟିକେ ପାନିଆ କରିଦେଇଛେଁ, ସୁଜି ଖାଇବେ ବୋଲିକିରି। ଆଉ ଏଇଟା ନିକେ ପ୍ରସାଦ, ଯେନ୍ଟା କି ଆଜି ସକାଲେ ଲଗାଲା ପ୍ରସାଦ ଏଇଟା। ଆଉ ମୁଇଁ ତ ଖାଇସାରିଲିନ ହେଟା, ବରା ବୁରି ସବୁଆଡ଼େ ଖାଇଲିନ, ଲିଆ ତିଖିରି, କାକେର୍ ଗୁଟେ ବି କାଟି ଦେଇଛେଁ, ଖାଇବେ। ଆଉ ଏବ୍ ତକ୍ ଇହାଦେ ବାହାରିଲାନ 10, ନି ଆସବାର୍ ତାଲି। ଆଉ ସୁଜିକେ ବୋଇଲେ ସୁଜି ଏଇଟା ଫ୍ରିଜରେ ଭରି ଦେମି ଯାଉଛେଁ। ମାମୁନ୍ ଆଜି ଶୁଇ ପଡ଼ଲାନ, ମାମୁନ୍‌କେ ଆଜି ଭଲ୍ ନି ଲାଗବାର୍ ଯେ ନିକେ। ଆଜି ସକାଲୁ 6 ବଜେନୁ ଉଠୁଛେ। ଆଜି 6 ବଜେନୁ ଉଠଲା, ଆଉ ଦ୍ୱିପହରେ ବି ଆମର ପୂଜା ସରୁନ୍ ସରୁନ୍ 3:30। ବେଲେ ଆଜି ନି ଶୁଇନ, 4 ବଜେ ଡ୍ୟାନ୍ସ କ୍ଲାସ୍ ପଲାଲା। ବେଲେ ଆଜି ନିକେ ଜଲ୍ଦି ହେଟା ଶୁଇ ପଡ଼ଲାନ। ଆଉ ମୋର୍ ଫ୍ରିଜରରେ ଖାଲି ମସଲା ମୁସଲି ଇଟା ମାନେ ବେଶୀ ଦେଖିବେ, ବାଦାମ ଯେନ୍ଟା ବେଶୀ ୟୁଜ୍ ନି ହେଲା ଜିନିଷ୍ ମାନେ, ଇଆଡ଼େ ସବୁ ମସଲା ମାନେ ସବୁ ଅଛି।